ଆଜକେ ପାଞ୍ଚଟା ଦିନ ବିତିଗଲା। ଡ୍ରାଇଭର ଭାଇମାନେ ରୋଡ ଉପରେ ତାକର ଆନ୍ଦୋଳନ ଜାରି ରଖିଛନ୍। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ସେହି ଡ୍ରାଇଭର ମାନକର ଆନ୍ଦୋଳନକେ ପୂର୍ଣ୍ଣ ପ୍ରାଣରେ ମୋର ତରଫରୁ, ଆମର ଟିମ୍ ତରଫରୁ, ଆମର ଚ୍ୟାନେଲ ତରଫରୁ ସମ୍ପୂର୍ଣ୍ଣ ହିସାବେ ଆମେ ସମର୍ଥନ କରଛୁ। କାଁ କରି ବେଲେ ସମାଜରେ ଡକ୍ଟରର ଆବଶ୍ୟକତା ଯେତ୍କି ରହିଛେ, ଲୟରର ଆବଶ୍ୟକତା ଯେତ୍କି ରହିଛେ, ଯବାନର ଆବଶ୍ୟକତା ଯେତ୍କି ରହିଛେ, ଚାଷୀର ଆବଶ୍ୟକତା ଯେତ୍କି ରହିଛେ, ସମ୍ପୂର୍ଣ୍ଣ ମାତ୍ରାରେ ଡ୍ରାଇଭରର ବି ଆବଶ୍ୟକତା ହେତ୍କି ରହିଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଡକ୍ଟର ଯଦି ନାଇଁ ଥିତେ, ଯେନ୍ତା ରୋଗୀ ଦୁଃଖୀ ସବୁ ସୋଜ ସୋଜ ମରି ଯାଏତେ। ଲୟର ନାଇଁ ଥିଲେ ସମାଜରେ ଯେନ୍ ବିଭିନ୍ନ ପ୍ରକାର କ୍ରାଇମ ଚାଲୁଛେ, ଜଜମେଣ୍ଟ ମାନେ ହଉଛେ, ସେଥିର୍ ଲାଗି ଲୟରର ଆବଶ୍ୟକତା ଯେତ୍କି ଏ। ଅଧା ଘଣ୍ଟା ଲାଗି ଯଦି ବର୍ଡରରେ ଯବାନ ମାନେ ଶୁଇ ନେବେ, ଦେଶ ଭାସି ଯିବା ବାହ୍ୟ ଶତ୍ରୁ ଆକ୍ରମଣରେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଚାଷୀ ଯଦି ତାର ଚାଷ କାମକେ ବନ୍ଦ କରିଦେବା, ସଂସାରରେ ହାହାକାର ମଚି ଯିବା। ସମ୍ପୂର୍ଣ୍ଣ ପରିମାଣରେ ଡ୍ରାଇଭର ଭାଇମାନଙ୍କର ବି ଭୂମିକା ସମାଜରେ, ଦେଶରେ, ରାଜ୍ୟରେ ହେତ୍କି ହିସାବେ ରହିଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଆମେ ବୁଝି ପାରବାର କଥା, ଜାନି ପାରବାର କଥା ଯେ ଛୁଆଟେ ମାନବ ଜନ୍ମନୁ ନେଇକରି ମୃତ୍ୟୁ ତକ୍ ସବୁ କ୍ଷେତ୍ରରେ ଡ୍ରାଇଭରର ଆବଶ୍ୟକତା ରହିଛେ। ଯେ ଗୁଟେ ଛୁଆଟେ ଯେତେବେଲକେ ଜନ୍ମ ହଉଛେ କି ଜଣେ ସିରିୟସ କଣ୍ଡିସନରେ ରହୁଛେ, ସିଧାସଳଖ ଆସିକରି ଆମ୍ବୁଲାନ୍ସ, ସେଟା ବି ଗୁଟେ ଡ୍ରାଇଭରଟେ ଚଲଉଛେ। ଚାଷୀ ଯେନ୍ ଶସ୍ୟ ଉତ୍ପାଦନ କରୁଛେ, ସେଇ ଶସ୍ୟକେ ଖଲାନୁ ନେଇକରି ମଣ୍ଡି ତକ୍ ଆର୍ ମଣ୍ଡିନୁ ନେଇକରି ମିଲକେ ପହୁଞ୍ଚାବାର ଦାୟିତ୍ୱ ବି କେବଳ ଆର୍ କେବଳ ମାତ୍ର ଡ୍ରାଇଭରର ହିଁ ରହୁଛେ। ଯେ ଆମେ ଯଦି ବର୍ତ୍ତିଆ ଯିମା ନେଇ ଛାଡ଼ମା, ବର୍ତ୍ତିଆ ଯିବାର ଠୁ ନେଇକରି ନେଇ ଛାଡ଼ବାର ତକ୍ ବି ଡ୍ରାଇଭରର ଭୂମିକା ପ୍ରମୁଖ ଭୂମିକା ରହୁଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଚାଷୀର ସାର ଦୁହାରବାର କଥା ହଉ କିମ୍ବା ବିଭିନ୍ନ ପ୍ରକାରର ଶସ୍ୟ, ଦାଇଲ, ଚଉଲକେ ଦୁକାନକେ ପହୁଞ୍ଚାବାର ତକ୍ ହଉ, ସବୁଥୁ ଡ୍ରାଇଭରର ଅଗ୍ରଗାମୀ ଭୂମିକା ରହିଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଆଜ୍ ସେହି ଡ୍ରାଇଭର ଅବହେଳିତ, ନିଷ୍ପେଷିତ, ଦଳିତ ଅବସ୍ଥାରେ ରହିଛେ। ଯେ ଯଦି ବର୍ତ୍ତିଆ ଯାଉଥିମା, ସେଇ ଜାଗାରେ ବରପିଲା ଉତରି ନେବା, କାହାର ତୁଲିଆ ତଲେ ଉର୍ଗିଥିସି ଡ୍ରାଇଭର, କେହେ ନେ ପଚରାନ ଆଜ୍ଞା। ଟୁକେଲ ଯଦି ଦେଖିଯିମା, ସଭେ ଉତରି ନେବେ, ନୂଆ ନୂଆ ପ୍ୟାଣ୍ଟ ସାର୍ଟ ବୁଟ ଢିଲା ଲଗେଇ କରି, କିନ୍ତୁ ଡ୍ରାଇଭର କାହାର ତୁଲିଆ ତଲେ ଉର୍ଗିଥିବା, କେହେ ନେ ପଚରାନ ଆଜ୍ଞା। ସିଡିଏମଓ ଅଫିସର ଗାଡ଼ି ହଉ, କଲେକ୍ଟରର ଗାଡ଼ି ହଉ, ଏମଏଲଏର ଗାଡ଼ି ହଉ, ମନ୍ତ୍ରୀର ଗାଡ଼ି ହଉ, ସଟୋ ସଟୋ ଉତରି ନେବେ। ଡ୍ରାଇଭରର ଭୂମିକା ପୁରା ପୁରା ରହୁଛେ ଆଜ୍ଞା। ଯେନ୍ ଗାଡ଼ିରେ ପାଞ୍ଚ ଜଣ ବସୁଛନ୍ କି 10 ଜଣ ବସୁଛନ୍, ନାଇଟ କୋଚ ବସ ଡ୍ରାଇଭର ମାନେ ଖାଇ ପିଇ କରି ପେଟ ଡିଡିଙ୍ଗେଇ କରି ସଭେ ଯେତେବେଲକେ ରାତିର 2 ବଜେ ଶୁଇଥିସୁ, ସେଇ ଡ୍ରାଇଭର ଭାଇଟା ଅନବରତ ଗାଡ଼ି ଚଲଉଥିସି। ଆର୍ ସବୁବେଲେ 100ଟା ଲୋକର ଜୀବନ ଡ୍ରାଇଭରର ହାତେ ରହୁଛେ ଆଜ୍ଞା। ଯେନ୍ତା କୃଷ୍ଣ ଭଗବାନ ଚକ୍ର କିନରଉଥିଲେ, ହେଇ ଚକ୍ରଧାରୀ ଡ୍ରାଇଭର ବି ଆଜ୍ଞା, ତାର ହାତେ ଜୀବନ ରହୁଛେ। ଯେ ଡ୍ରାଇଭରକେ ଇହାଦେ ଏତେ ଘୃଣ୍ୟ ଚକ୍ଷୁରେ ଦେଖା ଯାଉଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଡ୍ରାଇଭର ବଏଲେ ଆଜ୍ଞା ଲୋକ ଟୁକେଲ ବି ନାଇଁ ଦେବାର। କାଁ ହେଲା ଯେ ଆଜ୍ଞା? କାଁ ହେଲା ଯେ ସକାଲୁ ବେଲବୁଡ଼ା ତକ୍ ଚାଷୀ ନୁ ନେଇକରି ପୋଲିସ ତକ୍, କଲେକ୍ଟର ନୁ ନେଇକରି ମନ୍ତ୍ରୀ ତକ୍ ସମସ୍ତେ ସେହି ଡ୍ରାଇଭର ଉପରେ ଡିପେଣ୍ଡେବଲ। ଆଜ୍ ସେହି ଡ୍ରାଇଭର ଯେତେବେଲକେ ଆନ୍ଦୋଳନରତ, ଛୁଆ ପୁତା କୁଟୁମ ପରିବାର ଛାଡ଼ି କରି ରୋଡ ଉପରେ ବସିଛେ, ଲୋକଙ୍କର ଟିକେ ବି ଆହା ଗୁଲଗୁଲା ନାଇଁ ହେବାର। ଜନସାଧାରଣ ସମସ୍ତେ ବିପୁଳ ମାତ୍ରାରେ ଡ୍ରାଇଭର ଭାଇମାନଙ୍କର ଆନ୍ଦୋଳନକେ ସମର୍ଥନ କରବାରକେ ମୋର ତରଫରୁ ଆମେ ଅପିଲ କରୁଛୁ ଆଜ୍ଞା। ଆର୍ ଯେନ୍ ଡ୍ରାଇଭର ଭାଇମାନେ ରୋଡ ଉପରେ ବସିଛନ୍, ନିଜର ଭିତରେ ହିଂସା ଅହଙ୍କାରକେ ତ୍ୟାଗ କରି କରି ଡୁ ଅର ଡାଏ ଗୁଟେ ନୀତି ନଉନ ଆଜ୍ଞା, କର ବା ମର ସ୍ଥିତି ଆସିଗଲାନ। କାଲ ଯେତେବେଲକେ ବିରୋଧୀ ଦଲରେ ବିଜେପି ଥିଲା, ହେଇ ମୋହନ ଚରଣ ମାଝୀ ନିଜେ ବକ୍ତବ୍ୟ ଦଉଥିଲେ, ସରକାର ଉପରେ ପ୍ରେସର ଦଉଥିଲେ ଯେ ଡ୍ରାଇଭର ମାନେ ପ୍ରକୃତରେ ନ୍ୟାୟୋଚିତ ତାକର ଆନ୍ଦୋଳନରେ ବସିଛନ୍। ଆଜ୍ ନୁହେଁ ସେ, ଅନେକ ବର୍ଷର ତଲୁ ଇମାନେ ଆନ୍ଦୋଳନ କଲେନ, ନ୍ୟାୟ ଦାବି ରଖୁଛନ୍, ସମ୍ପୂର୍ଣ୍ଣ ନ୍ୟାୟରେ ଅଛନ୍ ମୋର ଡ୍ରାଇଭର ଭାଇମାନେ। ଯେନ୍ ମାନେ କି ସମାଜରେ ଡ୍ରାଇଭର ନାଇଁ ହେଲେ ଆଜ୍ଞା, ଅଧା ଘଣ୍ଟା ଯଦି ଡ୍ରାଇଭର ନାଇଁ ହେବା, ତେଲ ନୁ ନେଇକରି ଦାଇଲ ଚଉଲ କିଛି କେନ୍ସି ଦୁକାନକେ ପହୁଞ୍ଚି ନାଇଁ ପାରେ। ଆଜ୍ ଯେନ୍ ଅଚଳାବସ୍ଥା ସୃଷ୍ଟି ହେଇଛେ, ଇଥିର୍ ଲାଗି ସମ୍ପୂର୍ଣ୍ଣ ହିସାବେ ଆମର ପବ୍ଲିକ ଦାୟୀ ରହୁଛେ, ସରକାର ଦାୟୀ ରହୁଛେ। ବାହାରିଲା ବେଲକେ ବାହାରିବ, ଏମଏଲଏ ଚଲି ପାରବା କେଁ ବିନା ଡ୍ରାଇଭରରେ? ମନ୍ତ୍ରୀ ଚଲି ପାରବା, କଲେକ୍ଟର ଚଲି ପାରବା, ଥାନା ବାବୁ ଚଲି ପାରବା କେଁ ବିନା ଡ୍ରାଇଭରରେ? ଯେନ୍ ଡ୍ରାଇଭର ମାନେ ଗାଡ଼ି ଚଲଉଛନ୍, ନିନ୍ଦା ଲାଗବାର ତାହାକୁ ଅପମାନ ଲାଗବାର କଥା, ଲଜ୍ଜା ଲାଗବାର କଥା। ଆଜ୍ ଡ୍ରାଇଭର ସମାଜର ହକ୍ ଲାଗି ବୋଲି, ତାକର ଇଜ୍ଜତ ସୁରକ୍ଷା ଲାଗି ବୋଲିକରି ଯେନ୍ ଡ୍ରାଇଭର ଭାଇମାନେ ରୋଡ ଉପରେ ବସିଛନ୍ ଆର୍ ଯେନ୍ ମାନେ ଗାଡ଼ି ଚଲଉଛନ୍ ଆଜ୍ଞା, ଯେତେ ନିନ୍ଦା କଲେ ସେ ଗାଡ଼ି ଚଲା ଲୋକକୁ ଟିକେ ଲଜ୍ଜା ଲାଗବାର କଥା। ଆର୍ ଇଟା ଖାଲି ଡ୍ରାଇଭର ସମାଜର ଲଢ଼େଇ ନୁହେସେ, ଯେନ୍ ମାନେ ଡ୍ରାଇଭର ମାନଙ୍କର ଆନ୍ଦୋଳନକେ ଭଣ୍ଡ କରବାରକେ ବସିଛନ୍, ସରକାରୀ ସ୍ତରରେ ହଉ କି ବେସରକାରୀ ସ୍ତରରେ ହଉ, ସେ ଆଜ୍ଞା ମାନେ ଇ ପ୍ରକାର କର୍ତ୍ତବ୍ୟରୁ ଟିକେ ନିବୃତ୍ତ ରହୁନ୍ ଆର୍ ଡ୍ରାଇଭର ଭାଇମାନକୁ ସମର୍ଥନ କରୁନ୍। କାଁ କରି ବୋଇଲେ ଆଜ୍ଞା, ମୁଇଁ ବି ନିଜେ ଖୁଦ୍ ଗୁଟେ ଡ୍ରାଇଭର। ଧୀରେ ବିଶେଷ ଅଳ୍ପେ ବହୁତେ ସମସ୍ତଙ୍କର ଘରେ ଗାଡ଼ି ମଟର ଅଛେ। ବିନା ଡ୍ରାଇଭରରେ ଇହାଦେ କେହି ଚଲି ନାଇଁ ପାରବାର। ସେହି ଡ୍ରାଇଭରକେ ଦୁଇ ପଇସା ଇଜ୍ଜତ ତ ଦେଇ ନାଇଁ ପାରବାର ଆଜ୍ଞା। କାହାର ପୋଷଲା କୁକୁର କି କୁକୁରା ପଟେ ଯଦି ଡ୍ରାଇଭର ଚେପେଇ ନଉଛେ, ଦୌଡ଼ି ଆସୁଛେ କୁକୁର, ସେହି ଡ୍ରାଇଭରକେ କୁକୁର ମାକର ବାଗିର ପିଟା ଯାଉଛେ। ଯେତେବେଲକେ ଅଘୋଷିତ ଗୁଟେ ବ୍ୟକ୍ତିର ମୃତ୍ୟୁ ହେଇଯାଉଛେ ଆର୍ ଷ୍ଟ୍ରାଇକ କରୁଛନ୍, ଖାଇବାର ପିଇବାରକେ ନାଇଁ ଥା, 4 ଘଣ୍ଟା 6 ଘଣ୍ଟାର ମୁହେଁ ଲାଇନ ଲାଗି କରି ଭୁଖା ମରି କରି ଯେତେବେଲକେ ଡ୍ରାଇଭର ଲାଇନରେ ଥିସନ୍, କେହେ ତ ଆହା ଗୁଲଗୁଲା ଟିକେ କରି ନାଇଁ ପାରବାର ଆଜ୍ଞା। ଆଜ୍ ଯେତେବେଲକେ ଡ୍ରାଇଭର ସମାଜ ରୋଡ ଉପରେ ବସିଛେ, ପ୍ରତ୍ୟେକ ଘରର ଭାଇ ଦେଇ ପୁଅ ପୁତ୍ରା ମାମୁ ମଉଲା ନାନୀ ବୁହେନ ସମାଜର ଆବାଳ ବୃଦ୍ଧ ବନିତା ଦେଶ ଯାକିର ଲୋକ ଆନ୍ଦୋଳନକେ ଉତରୁନ୍ ଆଜ୍ଞା। ସରକାରର କାନେ ବାଜୁ। ଯେନ୍ ସରକାର କାଲ କହୁଥିଲା ଡ୍ରାଇଭର ମାନେ ନ୍ୟାୟରେ ଅଛନ୍, ଆଜ୍ କାଁ ହେଲା ଯେ ନାଇଁ ଶୁନବାର ତାକର ଡାକରାକେ? ତାକର ଯେନ୍ ଦାବି ରହୁଛେ, ତମେ କାଣା ଘର ଭିତରୁ ଦଉଛ କା ମୋହନ ମାଝୀ ସରକାର, ଯେ ସେହି ଦାବିକେ ପୂରଣ କରବାରକେ ଆଜ୍ 5-5 ଦିନ ହେଲାନ ଅଚଳାବସ୍ଥା ସୃଷ୍ଟି ହେଇଗଲାନ ଓଡ଼ିଶା ପ୍ରଦେଶରେ? ଡ୍ରାଇଭର ମାନକୁ ନେଇକରି ବିଭିନ୍ନ କଲିକଜିଆ ସୃଷ୍ଟି କରୁଛନ୍ ସରକାର ମାନେ। ଯେନ୍ ମାନେ ମାଲିକ ହଉ ବୋଲଛ, ସେମାନଙ୍କୁ ମୁଇଁ ପଦେ କହି ନେବାରକେ ଚାହୁଁଛେ, ତମର ହେ 50 ଲକ୍ଷ ଟଙ୍କାର ଗାଡ଼ି ଖତ ଖାଇବା କବାଡ଼ିକେ ଯିବା କାଲକେ, ଯଦି ଡ୍ରାଇଭର ନାଇଁ ଚଲାବା ସେଇ ଗାଡ଼ିକେ। ନିଜର ପେଟ ପାଟଣା ଲାଗି ଡ୍ରାଇଭର ଭାଇ ମାନେ ମାସ ମହିନା ଛୁଆ ପୁତା କୁଟୁମ ପରିବାର ଛାଡ଼ି କରି ଗାଡ଼ି ଚଲଉଛନ୍ ଆର୍ ମାଲିକକେ ମୁନୁଷ କରୁଛନ୍ ହେ ଡ୍ରାଇଭର ସମାଜ ଆଜ୍ଞା। ସେ ଡ୍ରାଇଭର ଆଜ୍ ରୋଡ ରାସ୍ତା ଉପରେ ଅଛେ। ଆପଣ ମାନଙ୍କୁ ସମସ୍ତଙ୍କୁ ହାତ ଯୋଡ଼ି କରି ମୋର ନିବେଦନ ରହୁଛେ, ମୋର ଓଡ଼ିଶାବାସୀ, ଆବାଳ ବୃଦ୍ଧ ବନିତା, ମୋର ନବଯୁବକ ଭାଇ ବହେନ ମାନେ, ମୋର ବଡ଼ ବଡ଼ଖା ମାନତା ଲୋକ, ମୋର ଗୁରୁ ଗୁରୁଜନ ମଣ୍ଡଳୀ, ମୋର ନାନୀ ବହେନ ମାନେ, ସମସ୍ତେ ସମର୍ଥନ କରୁନ୍, ପୂର୍ଣ୍ଣ ପ୍ରାଣରେ ସମର୍ଥନ କରୁନ୍ ଆଜ୍ଞା। ଡ୍ରାଇଭର ଭାଇମାନଙ୍କର ଆନ୍ଦୋଳନ କାଲ ଯେନ୍ତା ସଫଳତାର ଶୀର୍ଷ ଛୁଇଁବା, କାଲ ଡ୍ରାଇଭର ଯଦି ସୁସ୍ଥ ସବଳ ରହବା, ଡ୍ରାଇଭରକେ ଯଦି ଇଜ୍ଜତ ଦେଇ ପାରମା, ତ ଆମର ଜୀବନ ବି ସୁରକ୍ଷିତ ହେଇକରି ରହି ପାରବା। ଇଟା ଗୁଟେ ମୂଳ ମନ୍ତ୍ର ପାଠ କରିଥନ୍। ଆର୍ ଯେନ୍ ମାନେ କହୁଛନ୍ ଜୟ ଯବାନ ଆର୍ ଜୟ କିଷାନ ବୋଲିକରି, ସେଇ ପ୍ରକାରର ଆଜ୍ଞା ଡ୍ରାଇଭରର ବି ହେଇ ପ୍ରକାରର ଭୂମିକା ରହିଛେ ଯେ ବର୍ଡରରେ ଯେନ୍ତା ସୈନ୍ୟ ମାନେ ଅଧା ଘଣ୍ଟା ଯଦି ଛୁଟି କରିନେବେ, ଦେଶ ଭାସି ଯିବା। ଚାଷୀ ଯଦି ଚାଷ ନାଇଁ କରେ, ତାହେଲେ ହାହାକାର ସୃଷ୍ଟି ହେବା। ଡ୍ରାଇଭର ଯଦି 1 ଘଣ୍ଟା ଲାଗି ରୋଡେ ବସି ନେଲା ଆଜ୍ଞା, ଦୁନିଆର ସବୁ ଜିନିଷ, ଜୀବନ ଜୀବିକା ସବୁ ଠପ୍ ହେଇଯିବା। ହେତକିରିର ଭୂମିକା ଯାହାର ହାତେ ଅଛେ, ସେ ଆଜକା ରୋଡ ଉପରେ ବସିଛେ। ଇଟା ଟିକେ ଆପଣ ମାନେ ସମ୍ପୂର୍ଣ୍ଣ ହିସାବେ ସମର୍ଥନ କରୁନ୍। ଆର୍ ଯେନ୍ ଡ୍ରାଇଭର ଭାଇ ମାନେ ରୋଡ ଉପରେ ବସିଛନ୍, ମୋର ବଡ଼ ବଡ଼ଖା ଭାଇ ମାନେ, ମୋର ଯେନ୍ ମାନେ ଅଛନ୍ ସାଙ୍ଗସାଥି ମାନେ, ନିଜେ ନିଜେ ଶାନ୍ତିପୂର୍ବକ ଆନ୍ଦୋଳନକେ ଶାନ୍ତି ହିସାବେ କରୁନ୍। ଯେନ୍ଟା କି ସମୟ ପାଖେଇ ଆଏଲାନ, ମୋର ଡ୍ରାଇଭର ଭାଇ ମାନେ, ସରକାରର କାନ ତପି ଗଲାନ। ହେଲା ହେଲା ବେଲକେ ଯେତେବେଲକେ ଆପଣ ମାନେ ସଫଳତା ପାଇବାରକେ ଯାଉଛନ୍, ଇହାଦେ ନିଜର ଭିତରେ ଗୁଟେ ବିଭ୍ରାଟ ସୃଷ୍ଟି ନାଇଁ କରୁନ୍। ନିଶ୍ଚିତ ହିସାବେ ସରକାର ଶୁନବା। ଗୁଟେ କଥା ପାଠ କରିଥନ୍ ଆଜ୍ଞା, अचल रहे जो अपना पथ पर लाख मुसीबत आने में, मिली सफलता जगह में उसको जीने में मर जाने में। ଛୋଟ ଛୁଆଟେ ଯେନ୍ତା ବାର ବାର ହିଟି ପଡ଼ସି ଆର୍ ଫେର୍ ଠିଆ ହେସି, ଆପଣ ମାନେ ବିଫଳତା ନେନୁ। ଯେ କୌଣସି ପ୍ରକାରର ଯଦି ବାଧା ବିଘ୍ନ ହଉଛେ, ସେତୁ ଟଲି ନାଇଁ ପଡୁନ୍ ଆଜ୍ଞା। ନିଜର ପଥରେ ଯେନ୍ଟା ଦାବି ରଖିଛନ୍ ପୁରା ଅଟଲ ରହୁନ୍, ନିଶ୍ଚିତ ହିସାବେ ଆପଣ ମାନେ ଜିତବେ। ମା ବୀଣାପାଣି, ମା ଦୁର୍ଗା, ମା ସମଲେଇ, ପ୍ରଭୁ ଜଗନ୍ନାଥଙ୍କର ଆଶୀର୍ବାଦ, 33 କୋଟି ଦେବା ଦେବୀଙ୍କର ଆଶୀର୍ବାଦ, ମୋର ଡ୍ରାଇଭର ଭାଇମାନେ, ଡ୍ରାଇଭର ସମାଜ ଉପରେ ମାଙ୍କର ଆଶୀର୍ବାଦ ରହୁ। ଆପଣ ମାନଙ୍କର ଆନ୍ଦୋଳନ ସଫଳ କାମନା କରୁଛେଁ ଆଜ୍ଞା। ଜୟ ଶ୍ରୀରାମ।